ଫେର୍ ଥରେ ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ ସୌଭାଗ୍ୟ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆଜିର ଆପଣମାନଙ୍କର ଲାଗି ଯେନ୍ ଟପିକ୍ ରହିଛେ, ସେ ଟପିକ୍ ହଉଛେ ମେଟ୍ରିକ୍ ପରୀକ୍ଷାକେ ନେଇକରି। ମେଟ୍ରିକ୍ ପରୀକ୍ଷାକେ ନେଇକରି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ଗୁଟେ ନୂଆ ନିୟମ ଜାରି କରାଯାଇଛେ, ଯେନ୍ଟାକି ଆପଣମାନେ ଏଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଥିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇକରି ଅଲ୍ ନୋଟିଫିକେସନ୍‌କେ ଅନ୍ କରିଦଉନ୍ ଯେ ଗଭର୍ନମେଣ୍ଟର ଯାହା ବି ଅପଡେଟ୍ ଯୋଜନା ଆସବା, ଆପଣମାନେ ଏଇ ଚ୍ୟାନେଲ୍ ମାଧ୍ୟମରେ ପହେଲା ଦେଖିପାରବେ। ପହେଲା ତ ଦେଖୁନ୍, ଯେନ୍‌ମାନେ ମେଟ୍ରିକ୍ ପରୀକ୍ଷା ଦେବାର୍‌କେ ଯାଉଛନ୍, ସେମାନଙ୍କର ଲାଗି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ମେଟ୍ରିକ୍ ପରୀକ୍ଷାକେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍ ହେଇଛେ, ଯେନ୍ଟାକି ଛାତ୍ରଛାତ୍ରୀମାନେ ପରୀକ୍ଷା ଦେବାର୍ ଲାଗି ଯେନ୍ ହଲ୍‌କେ ଅଧା ଘଣ୍ଟା କିମ୍ବା 45 ମିନିଟ୍ ଆଗରୁ ଯାଇଥିସନ୍, ଇଥର ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ଗୁଟେ ନୂଆ ନିୟମ ଜାରି କରିଛନ୍, ଯେନ୍ଟାକି ଆପଣମାନକୁ 1.5 ଘଣ୍ଟା ଆଗରୁ ଯିବାର୍‌କେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ପରୀକ୍ଷା ହଲ୍‌କେ ମୋବାଇଲ ନେବାର୍ ଲାଗି ବି ଗୁଟେ କଟକଣା ଜାରି କରିଛନ୍, ଯେନ୍ଟାକି ଶିକ୍ଷକମାନେ ଆଉର୍ କର୍ମଚାରୀମାନେ କଟକଣା ଭିତରେ ମୋବାଇଲ ନେଇପାରବେ। ଇ ସବୁ ନିୟମକେ ବୋର୍ଡ ପକ୍ଷରୁ କେନ୍ତା କରି ସୁରୁଖୁରୁରେ କରିପାରବେ, ତାର୍ ସାଙ୍ଗେ ସାଙ୍ଗେ କେନ୍ତା କରି ତ୍ରୁଟିଶୂନ୍ୟ ଆପଣଙ୍କର ଯେନ୍ ମୂଲ୍ୟାଙ୍କନ ରହିଛେ, ସେ ମୂଲ୍ୟାଙ୍କନ କେନ୍ତା କରି କରିପାରବେ, ବୋର୍ଡ ପକ୍ଷରୁ ପୁରା କଡ଼ା ପ୍ରସ୍ତୁତି ଚାଲିଛେ। ତାର୍ ସାଙ୍ଗେ ସାଙ୍ଗେ ଦେଖବେ ବେଲେ ମେଟ୍ରିକ୍ ପରୀକ୍ଷାର ସମୟ ଆସିଗଲାନ, ଆରୁ ମାତ୍ର 2 ସପ୍ତାହ ରହିଛେ, ଯେନ୍ଟାକି ଆସନ୍ତା 20 ତାରିଖ। ଆସନ୍ତା 20 ତାରିଖରୁ ମେଟ୍ରିକ୍ ପରୀକ୍ଷା ଆରମ୍ଭ ହେଇଯିବା। ସେଥିର୍ଲାଗି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ତତ୍ପରତା ଆରମ୍ଭ ହେଇଯାଇଛେ। ତାର୍ ସାଙ୍ଗେ ସାଙ୍ଗେ କପି ରୁକବାର୍ ଲାଗି ବହୁତ ବଡ଼ ଗୁଟେ ଫର୍ମୁଲା ଆରମ୍ଭ କରିଛନ୍, ଯେନ୍ଟାକି ପିଲାମାନକୁ ହଲ୍ ଭିତରକେ 1.5 ଘଣ୍ଟା ଆଗରୁ ଯିବାର୍‌କେ ପଡ଼ବା। ଯଦି ଆପଣଙ୍କର ପରୀକ୍ଷା 9 ବଜେ ଅଛେ ବେଲେ ପିଲାମାନକୁ 7:30 ବଜେନୁ ପରୀକ୍ଷା କେନ୍ଦ୍ରକେ ଯିବାର୍‌କେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ 8 ବାଜିକରି 15 ମିନିଟ୍ ହେଇଗଲା ପରେ ପରୀକ୍ଷା କେନ୍ଦ୍ରକେ ଆର୍ କୌଣସି ପିଲାକେ ଯିବାର୍‌କେ ଅନୁମତି ଦିଆନିଯାଏ, ଯେନ୍ଟାକି ଇଟା ବୋର୍ଡ ପକ୍ଷରୁ ବହୁତ ବଡ଼ ଗୁଟେ କଡ଼ା ନିୟମ କରାଯାଇଛେ। ଖାଲି ଏତ୍କି ନିୟମ ନେଇଛେ, ବୋର୍ଡ ପକ୍ଷରୁ ଆଉ ବି ବହୁତ ସାରା ନିୟମ କରାଯାଇଛେ, ଯେନ୍ଟାକି ପର୍ଯ୍ୟବେକ୍ଷକ ନିଯୁକ୍ତି କରାଯିବା, ଯେନ୍ଟାକି ପରୀକ୍ଷା ଆରମ୍ଭ ଠାରୁ ଲାଷ୍ଟ ପର୍ଯ୍ୟନ୍ତ ଆପଣଙ୍କର ପରୀକ୍ଷାରୁ ପୁରା ମୂଳନୁ ଲାଷ୍ଟ ତକ୍ ସେମାନେ ତଦାରଖ କରବେ। ତାର୍ ସାଙ୍ଗେ ସାଙ୍ଗେ ବିଇଓ, ଯେନ୍ଟାକି ପ୍ରଧାନ ଶିକ୍ଷକ ରହିଛନ୍ ବା ସୁପରିନଟେଣ୍ଡେଣ୍ଟ, ଯେନ୍ଟାକି ଆପଣମାନେ ସୁପରିନଟେଣ୍ଡେଣ୍ଟ କହୁଛୁଁ, ସେ ସୁପରିନଟେଣ୍ଡେଣ୍ଟ ଖାଲି ପରୀକ୍ଷା କେନ୍ଦ୍ରକେ ମୋବାଇଲ ନେଇ ପାରବେ, ଆର୍ କୌଣସି ଲୋକ ପରୀକ୍ଷା କେନ୍ଦ୍ରକେ ମୋବାଇଲ ନେଇ ନି ପାରନ୍। ଏଥର ମେଟ୍ରିକ୍ ପରୀକ୍ଷା ଦେବା ଲାଗି 5,51,611 ଜଣ ଛାତ୍ରଛାତ୍ରୀ ଆବେଦନ କରିଛନ୍। ଇ ପିଲାମାନେ ପରୀକ୍ଷା ଦେବା ଲାଗି ବୋର୍ଡ ପକ୍ଷରୁ 3073ଟା ପରୀକ୍ଷା କେନ୍ଦ୍ର କରାଯାଇଛେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ଦୁର୍ଗମ ଅଞ୍ଚଳ ରହିଛେ, ସେ ଦୁର୍ଗମ ଅଞ୍ଚଳରେ 21ଟା ପୁଲିସ ଷ୍ଟେସନକେ ନୋଡାଲ ସେଣ୍ଟର କରାଯାଇଛେ। ଆସନ୍ତା 20 ତାରିଖରୁ ପରୀକ୍ଷା ଆରମ୍ଭ ହେଉଥିବା ବେଲେ ମାର୍ଚ୍ଚ 16 ତାରିଖରେ ଖାତା ଦେଖା ଆରମ୍ଭ ହେଇଯିବା, ଯେନ୍ଟାକି ମାର୍ଚ୍ଚ 16 ତାରିଖରୁ ଖାତା ଦେଖା ଆରମ୍ଭ ହେଇକରି 30 ତାରିଖ ତକ୍ ସରବା। କେନ୍ଥିନ ଲାଗି ବେଲେ ଆଗକେ ସାଧାରଣ ନିର୍ବାଚନ ରହିଛେ, ସେଥିର୍ ଲାଗି ଶିକ୍ଷକ ଓ ଶିକ୍ଷୟିତ୍ରୀ ଆର୍ ଯେନ୍ କର୍ମଚାରୀ ରହିଛନ୍, ସେମାନଙ୍କୁ ଇଲେକ୍ସନ ଲାଗି ତାଲିମ ଦିଆଯିବା, ଯେନ୍ଟାକି ସେମାନେ ପୋଲିଂ ଡ୍ୟୁଟିରେ ଯିବେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି ମେଟ୍ରିକ୍ ପରୀକ୍ଷାକେ ନେଇକରି ଆସିଥିବାର ନୂଆ ନିୟମର ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରୁନ୍।